ହାଏ ଫ୍ରେଣ୍ଡ, ଗୁଡ୍ ମର୍ନିଂ, ଜୟ ମା ସମଲେଇ, ନମସ୍କାର। ଆପଣମାନେ କେନ୍ତା ଅଛନ୍? ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ଆଜି ହେଲା ଗୁରୁବାର, ଗୁରୁବାର ଦିନ ଭିଡିଓ ଏଇଟା। ଆଉ ଟାଇମ୍ ହେଇଛେ 10 ବାଜିଛେ, 10 ବଜେରେ ଭିଡିଓ ହେ। ଆଉ ଆମର୍ ଭିଡିଓ ବି 100ଟା ହେଇଗଲାନ, ଆଉ ଭିଡିଓ ଜହ ନି ଛାଡ଼ି ହେବାର୍, ସରି। ଆଜି ଭିଡିଓ ଛାଡ଼ି ନି ପାରେ, ଏତ୍କି ନ ମୋର୍ ଭିଡିଓ କମ୍ ନ, କମ୍ ଅଛେ, ଆଉ ବେଶୀ ନି ଛାଡ଼ବାର୍। ଆଉ ଯଦି ମୋର୍ ଭିଡିଓ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍ କରବେ, ସବସ୍କ୍ରାଇବ୍ କରବେ, ଆଉ ଫ୍ରେଣ୍ଡ ସେୟାର କରିଦେବେ। ଆଉ ଯେ ବି ଇ ସିରିଏଲ୍ ଦେଖିଛନ୍ କି ନା କହେବେ, ବତାବେ କେନ୍ତା, ଯେ ବି ଦେଖିଛନ୍ କମେଣ୍ଟ କରବେ। ଚାଲୁନ୍ କେନ୍ ସିରିଏଲ୍ ଦେଖାମି ଆପଣମାନଙ୍କୁ। ଭଲ୍ ଲାଗଲେ ପ୍ଲିଜ୍ ମୋର୍ ଚ୍ୟାନେଲ୍ ଗୁଟେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ ଆଉ ଫ୍ରେଣ୍ଡକୁ ସେୟାର କରିଦେବେ। ଚାଲୁନ୍ ଷ୍ଟାର୍ଟ କର୍ମା। ତାରକ ମେହତା କା ଉଲ୍ଟା ଚଷମା ସିରିଏଲ୍ ଏଟା। ଇ ସିରିଏଲ୍ ମୋର୍ ଫେଭରେଟ୍ ହେ। ଇ ସିରିଏଲ୍ ମୁଇଁ ଜହ ଦେଖ୍ସି। ମୋର୍ ମା ଘରନେ ଥିଲା ବେଲକେ ଜହ ଦେଖୁଥିଲି ଇ ସିରିଏଲ୍। ଆର୍ ସରି, ମୁଇଁ ତୁତରେଇ ଯାଉଛେଁ। ଜିଭ୍ ଟିକେ ଲଟକି ଲଟକି ଗଲା ହେନ୍ତା ଲାଗୁଛେ, ତୁତରେଇ ଯାଉଛେଁ। ଆଉ ଦେଖ୍ବେ କେନ୍ତା ଲାଗୁଛେ ବତାବେ। ମୋର୍ ଫେଭରେଟ୍ ସିରିଏଲ୍ ହେ। ଆଉ ସମସ୍ତେ ବି ଇ ସିରିଏଲ୍ ଦେଖ୍ସନ୍। ଆମର୍ ଜାମାଲାର୍ ବି ସଭେ ଦେଖ୍ସନ୍, ଅଧା ଲୋକ୍ ଦେଖ୍ସନ୍, ଆର୍ ଅଧା ଲୋକ୍ ନି ବୁଝନ୍ କାଣା ଏଟା ବୋଲ୍ସନ୍। ଆଉ ଏଇଟା ସେ ପପୁଲାର୍ ଯେନ୍ ବିହା ଯେନ୍ ଭାଙ୍ଗି ଯାଏସି, ଇ ହେ ହେଟା। ସବୁବେଲେ ବିହା ଭାଙ୍ଗୁଥିସି ନ ଯେ ତାର୍ ବିହା ଷ୍ଟାର୍ଟ, ସରି, ବିହା ହେଇଥିସି ନ, ସେଟା ହେଇଥିସି ନ ଆଉ ଠିକ୍ ହେଇଥିସି ନ, ଆଉ ଅଧାତିଆ ଭାଙ୍ଗି ଯାଏସି। ଦେଖ୍ବେ ଏଟା କେନ୍ତା ଲାଗ୍ସି ଯେ, ଭଲ୍ ଲାଗ୍ସି ବି ସିରିଏଲ୍ ଦେଖ୍ବେ, ସବୁବେଲେ ଦଉଥିସି ନ, ଶନି ସବୁରେ ଦେସି। ଆଉ ଏତ୍କି ନ ମୋର୍ ଭିଡିଓ, ପାଗଲ୍ ଲାଗୁଛେ କି ଏନ୍ତା ଭିଡିଓ ଛାଡୁଛେ ବୋଲୁଥିବେ। ଏତ୍କି ନ ମୋର୍ ଭିଡିଓ ଆଜିରଟା। ଆଉ ବତାବେ କେନ୍ତା ଲାଗଲା ଯେ, ସବସ୍କ୍ରାଇବ୍ କରବେ ପ୍ଲିଜ୍। ରଖୁଛେଁ, ବାଏ।